Welcome to back my new vlog. ମୁଇଁ ଆଜି କହେମି ମୋର୍ କଲେଜରେ କେନ୍ତା ଆଡମିସନ୍ କରିଥିଲି ମୁଇଁ, ହେଲା। ତ କଲେଜରେ ମୁଇଁ ଆଡମିସନ୍ ମାନେ କରଲା ବେଲେ ମୋର୍ ପାଖରେ ପଇସା ନାଇଁ ଥିଲା। ମୋର୍ ବାପା ମା କେନ୍ଠୁ ଗୁଟେ ପଇସା ଆନଲେ, ତାପରେ ମତେ ଦେଲେ 6000 ଟଙ୍କା କଲେଜରେ ଯାଇକିନା ନାଁ ଲେଖାବା ଲାଗି। ତାପରେ ମୁଇଁ ଗଲି କଲେଜରେ ନାଁ ଲେଖାବା ଲାଗି ମୋର୍ ଭାଇ ସାଙ୍ଗେ। ମୋର୍ ଭାଇ ହେଠୁ ମୋର୍ ମାମୁଁ ଘରେ ରହିଗଲା, ମୋର୍ ମାମୁଁ ଘର କଲେଜରେ ବାହାରଲା ନା। ତାରପରେ ହେଠୁ ମୋର୍ ମାମୁଁ ଘର ଗାଁ କଲେଜରେ, ମୋର୍ ମାମୁଁ ଘର କଲେଜରେ। ତାରପରେ ହେଠୁ ମୋର୍ ମାଉସୀ ସାଙ୍ଗେ ଗଲୁ, ନାଁ ଲେଖେଇକିନା ଆଇନୁ। ତାପରେ ମୁଇଁ କଲେଜ ଯାଉଥିଲି, ତ ମୋର୍ ମାମୁଁ ଘରେ ରହେବାନି ମତେ ଆଉ ଇଚ୍ଛା ନାଇଁ ଲାଗ୍ଲା। କାଏଁଯେ ବୋଇଲେ ମତେ କେତେବେଳେ କମେଣ୍ଟ କରବ ବୋଇଲେ କହିଦେବି କାଏଁଯେ ଇଚ୍ଛା ନାଇଁ ଲାଗ୍ଲା। ମାନେ ବାଧି ଯାଏ ମତେ, ମୁଇଁ କାନ୍ଦି ପକାଇବି ହେଲା, କାଏଁଯେ କହିଦେବି ନେକ୍ସଟ ଭିଡିଓରେ। ତ ତାରପରେ ହେଠୁ ମୁଇଁ ଗଲି କିଛି ଦିନ ପଢ଼ି, ବସ୍ରେ ଆଗ ଗଲି, ତାର ସାଇକେଲରେ ଯାଇ ଭାରି 24 କିଲୋମିଟର ଭାବ, ସାଇକେଲରେ ଯାଇଥିଲି ଡେଲି 24 କିଲୋମିଟର ମୋର୍ ଯିବା ଆସିବା ହେଇଯାଏ ମିଶିକିନା। ତାରେ ହେନ୍ତି କିଛି ଦିନ ଯାଇ ସାରିଲା ପରେ ହେଠୁ ମାନେ ଗୋଟେ ଏକ୍ଜାମଟେ ହେଲା ଫାର୍ଷ୍ଟ ଇୟର୍ର। ଫାର୍ଷ୍ଟ ଇୟର୍ ଏକ୍ଜାମ୍ ଦେଇକିନା ମୁଇଁ ପୁରା କେତେଟା ଏକ୍ଜାମ୍ ହେଲା ମୁଇଁ ସବୁ ଦେଇକିନା, ମାନେ ସବୁ ଏତା ହେଇସାରିଥିଲା ନା ମୋର୍। ତାପରେ ସେକେଣ୍ଡ ଇୟର୍ ଭାଇ କିଛି ଦିନ ପଢ଼ି ଯାଇଥିଲି ମୁଇଁ, ମାନେ ମୋର୍ ବାପାର କାଁ ହେଲା ଯେ ମାନେ ଗୋଡ଼ ପୁରା ତା ହେଇଗଲା ଆପେ ଆପେ, ପୁରା ମାନେ ଭାଙ୍ଗିଗଲା ଭଳିଆ। ତାରପରେ ଏଠୁ କିଛି ମାନେ ପ୍ରେସର୍ ନେଇକିନା ଆଉ ପାଠ ନାଇଁ ପଢ଼ି ପାରିଲି ମୁଇଁ। ଆଉ ମୋର୍ ବାପା ଇଏ ମାନେ କିଏ ଗୋଟେ ପାଙ୍ଗି, ମାନେ ମୁଇଁ ବିଶ୍ୱାସ ନାଇଁ କରେ ଭାଇ, ଗୁଣି କିଏ କରିଦେଇଥିଲା ହେଲା। ତ ଗୁଣି କରିଦେଲା, ମାନେ ଭଲ୍ କରି କରାକିନା ଟିକେ ଲେଟ୍ ହେଇଗଲା। ତ ତେନେ ମୁଇଁ ଟିକେ ମେଣ୍ଟାଲି ପ୍ରେସର୍ ନେଇଗଲା, ନାଇଁ ପଢ଼ି ପାରିଲି ଆଉ। ତାର ଏଇନା ମୁଇଁ କିଟା କାମଟେ ଖୋଜୁଛି, ଗୋଟେ ବିଜନେସ୍ ଷ୍ଟାର୍ଟିଂ କରିବି, ଆଉ କିଛି ନାଇଁ। ଭାଇ, ଜୀବନରେ ମାନେ ନੌକରି ଚାକିରି କରବାର୍ ଲାଗି କେହି ଚେଷ୍ଟା କରନି, ସବୁ ବିଜନେସ୍ କରବାର୍ ଲାଗି ଚେଷ୍ଟା କର ହେଲା। ମୁଇଁ ବି ମାନେ କିଛି ଗୋଟେ ବିଜନେସ୍ କରବାର୍ ଲାଗି ଚେଷ୍ଟା କରୁଛି, ଯେନ୍ଟାକି ମୋର୍ ପାଖେ ନା ଟଙ୍କାଟେ ବି ନାଇଁ ନା। ଆକ୍ଚୁଆଲି ନିଜର ପଇସାର ବିଜନେସ୍ କଲେ କେତେବେଳେ ବି ସଫଲ୍ ନାଇଁ ହୁଅନ୍ ହେଲା। ଗୁଟେ ପଇସା ଯାଡୁ ହେଲେ ବି ଲୋନ୍ ଆଣିକିନା ମାନେ ବିଜନେସ୍ କରବ, ଆଉ ତାକେ ଏତ୍କେ ରିଟର୍ନ ଦେଇ ବୋଇଲେ ସଦାବେଳେ ଗୁଟେ ମାଇଣ୍ଡରେ ଟେନସନ୍ ରହିଲେ ଯାଇନା ତମେ ବିଜନେସ୍ କରିପାରବ। ଆଉ ମାଇଣ୍ଡଟା ଖୋଲାମେଲା କଲେ କେତେବେଳେ ବି ବିଜନେସ୍ ନାଇଁ କରିପାରବ, ବଡ଼ ବିଜନେସ୍। ସେ କଥା ମୁଇଁ ବୁଝି ଯାଇଛେଁ। ଆଉ ଏଇନା ମୁଇଁ ଯେନ୍ ବିଜନେସ୍, ମାନେ ଏଇନା କେନେ ବି ତ ବିଜନେସ୍ କରବା କଥା, କେନେ ମୁଇଁ କାମ କରି ଆସି। ଭାଇ, ମୋର୍ ଟିକେ ମାନେ ଆମର୍ ଘରର୍ ବି ଟିକେ ପରିସ୍ଥିତି ଖରାପ ଅଛେ ଯେହେତୁ, ତ ମୁଇଁ ସେ କାମ କରିବି, କିଛି ମାନେ ହାଲାତ ଭଲ୍ ହେଇସାରିଲା ପରେ, ତାରପରେ ହେଠୁ ମୁଇଁ କିଛି ପଇସା ରଖିକିନା, କିଛି ପଇସା ମୋର୍ ତ ଏବେ ଟୋଟାଲ୍ ଲୋନ୍ ମୁଇଁ ଭାଇ ବ୍ୟାଙ୍କକେ ଯାଇଛି, କହିଲା ମୋର୍ ତୋର୍ ଇନକମ୍ ପ୍ରୁଫ୍ ଦେଖା, ତୋର୍ ଏଜ୍ କେତେ। ବ୍ୟାଙ୍କକେ ଭାଇ ମୁଇଁ ଫାଷ୍ଟ ବରୋଦା ବ୍ୟାଙ୍କ ଯାଇଛି, ଏକ୍ସିସ୍ ବ୍ୟାଙ୍କ ଯାଇଛି, HDFC ବ୍ୟାଙ୍କକେ ବି ଯାଇଛି, ତିନିଟା ବ୍ୟାଙ୍କ ଯାଇଛି। କି ମାନେ ଇନକମ୍ ପ୍ରୁଫ୍, ଇନକମ୍ ପ୍ରୁଫ୍ ନାଇଁ ହେଲେ କି ବିଜନେସ୍ ମାନେ ପଇସା ନାଇଁ। ଆଉ ଅପରଚ୍ୟୁନିଟି ମୁଇଁ କେନ୍ ବିଜନେସ୍ଟା କରବାର୍ ଚାହୁଁଛି, ସେ ବିଜନେସ୍ଟା କହିଲା ପରେ ବି ମାନେ ମାର୍କେଟରେ ଚାଲବା କି ନାଇଁ ଚାଲେ। ଲେକିନ୍ ଆଉ ଯାହା ହେଲା ମୋର୍ ଏଜ୍ ବି ନାଇଁ ହେଇ ଠିକ୍ ସେ ହେଲା। ତ ଏମିତି କିଛି ଘଟଣା। ଆଉ ଲାଇଫ୍ରେ ଯଦି ଜୀବନରେ ମୁଇଁ ଯଦି ମୋର୍ ବାବା ମା କେନ୍ଟେ କାଏଁ ହଉନ ହେଲେ ମୁଇଁ ଭାବି ସାରିଛି, ମୋର୍ ବାବା ମା ବିନା ମୁଇଁ ବଞ୍ଚି ନାଇଁ ପାରେ, ଭାବି ସାରିଛି ମୁଇଁ ଆଗରୁ, ହେଲା। କେନ୍ ଆଡ଼େ ବାବା ହେଇ ପଳେଇବି, ନହେଲେ ତ ଅଘୋରି ହେଇଯିବି ପୁରା, ଅଘୋରି ବାବା ଶମ୍ଭୁ। ବିଶ୍ୱାସ କର, ମୋର୍ ବାପା ମା ମୋର୍ ଜୀବନର ସବୁ କିଛି ହେଲା। ଆଉ ଆଜି ତକ୍ କେନ୍ସି ଟୁକଲିକେ ଅନେଇ ନାଇଁ ଦେଖି ପିଲା ଟୋକା। ଆଜିକାଲିଆ ବିଶ୍ୱାସ କରବନି, ଷଷ୍ଠରୁ ନଷ୍ଟ ସବୁ, ଲେକିନ୍ ଟୋକା ଏକ ନମ୍ବର। ମାନେ କାର୍ଟୁନ୍ ଦେଖେ ସେତେବେଳେ, ଏବେ ବି କାର୍ଟୁନ୍ ଦେଖୁଛେ ଟୋକା। କାର୍ଟୁନ୍ ଦେଖୁଛି ଆଉ ସାଙ୍ଗ ପିଲାମାନଙ୍କ ସାଙ୍ଗେ କେତେବେଳେ ମାନେ ମିଶୁଛି ବି, ମିଶୁଛି, ବହୁତ ସାଙ୍ଗ ପିଲାଙ୍କ ସହ ମିଶୁଛି। ଏତେ ଜୀବନ କାହା ସାଙ୍ଗେ ସାଙ୍ଗ ନାଇଁ ସାଥୀ ନାଇଁ ହେଲେ କି ମଣିଷ ସେ? ଆଉ କିରା କହିମି? ତ ମୁଇଁ ମୋର୍ ମନଟା ହାଲକା କରବାର୍ ଲାଗି, ମୋର୍ ମାନେ ଆପଣ ମାନେ ନିଜେ ନିଜେ ଗପୁଛି ବୋଲି ମତେ ଲାଗୁଛେ ବି। ଆଉ ମାନେ ଯେହେତୁ ମୋବାଇଲ୍ ସ୍କ୍ରିନ୍ଟା ମୁଇଁ ମାନେ ଭିଡ଼ିଓ କଲ୍ରେ କଥା ହେଲା ଭଳିଆ ଲାଗୁଛି ହେଲା। ଇ ଫାଳେ ବସିଛି ଆର୍ ମାନେ ଆଉ ଜଣେ ମତେ ଭିଡ଼ିଓ କଲ୍ କଲା ଭଳିଆ ଲାଗୁଛି। ମୁଇଁ ପୁରା କଥାବାର୍ତ୍ତା ଡାଇରେକ୍ଟ ମାନେ ଭିଡ଼ିଓ ସୁଟିଂ କରନା, କିଛି ମନଟା ହାଲକା କରିପାରୁଛି। ତ ଆଉ କି ମୋର୍ ଲାଇଫ୍ ବିଷୟରେ ମାନେ ଆହୁରି ବହୁତ କିଛି ଘଟଣା ଘଟିଛି ମୋର୍ ଲାଇଫ୍ରେ, ଯେନ୍ଟା କି ମାନେ କହିଲେ ପୁରା ଦିନ ପାଇକିନା ରାତି ପାଇଯିବ। ସବକର୍ ଲାଇଫ୍ରେ ବି ଏମିତି ଘଟଣା ଘଟେ। ସବୁ କେନ୍ସି ମାନେ ଯାର୍ ତ ବୁଆ, ମାନେ ଯାର୍ ବାପା ତ ଧନୀ ଧନୀ, ମାନେ ସେ କିଛି କାମ୍ ଧାମ୍ ମାନେ କରବାକେ ନାଇଁ ପଡ଼େ। ହେଟା ବାଦ ଟିକେ ଗରିବ୍ ଥିବା ତାହେଲେ କାଁ କରବ? ଯେନ୍ ପିଲାର ହେଲେ ବି ମାନେ ମୁଣ୍ଡ ଉପରେ ସବୁ ଥିବା। ସେ ଘରର୍ ବଡ଼ ପିଲା ହଉ କିମ୍ବା ସେ ମଝିଆ ପିଲା ହଉ କିମ୍ବା ସାନ ପିଲା ହଉ। ଆମର୍ ତ ଭାଇ ତିନି ଭାଇ, ମୁଇଁ ତ ହଉଛି 2 ନମ୍ବରରେ ହେଲା, ମଝିଆ ଯେନ୍ଟା କହନ୍, ମୁଇଁ ମଝିଆ ଦାଦା। ମୁଁ ଦିନେ ମଝିରେ ଯେନ୍ ହସ୍ଲି ଏଟା ଫେକ୍ ସ୍ମାଇଲ୍ ଭାଇ, ରିଏଲ୍ ସ୍ମାଇଲ୍ ତ ମାନେ ଗୁଟେ ଅଲଗା ବାହାରେ। ତ ଏଇ ଭିଡ଼ିଓ ମାନେ ବନେଇବାର ଆଇଡ଼ିଆଟା ମୋର୍ କେନ୍ ପାଇଲା କୁହ ତ? ମୁଇଁ ଆଗରୁ ଗୁଟେ ଚ୍ୟାନେଲ୍ରେ ଥିଲା ମୋର୍, ଯେନ୍ଟା କି 3000 ସବସ୍କ୍ରାଇବ୍ ହେଇଯାଇଥିଲା, ଯେନ୍ଟା ମୋ ନନା ଖୋଲିଥିଲା, ମୋର୍ ବଡ଼ ଭାଇ ଖୋଲିଥିଲା। ତାପରେ ହେଠୁ ୟୁଟ୍ୟୁବ୍ରେ କିଛି ମିଳେନି। ସେଟା ମାନେ ସେ ଦୁସରା ରିଲ୍ ଭିଡ଼ିଓ ଖାଲି ଛାଡ଼ିଦେଲା ହେଲା। ଏଇ ଗୋଟେ ୟୁଟ୍ୟୁବ୍ ଚ୍ୟାନେଲ୍ଟେ ଖୋଲିଛି, କ'ଣ ହବ କ'ଣ ନାହିଁ କିଏ ଜାଣେ। ତ ଆଉ ମାନେ ଯେନ୍ କହିଥିଲି କି ଗୋଟେ ଭିଡ଼ିଓରେ କହିଥିବି, ଭୂତ ପ୍ରେତ ବିଷୟରେ ଏକ୍ସପ୍ଲେନ୍ କରବା ନାଇଁ ଭାଇ। ଦେଖ, ମୁଇଁ ଏବେ ଯେନ୍ରେ ବସିଛି, ଯେନ୍ ସିଢ଼ିରେ, ସେଇ ସିଢ଼ିରୁ ସେଇ ଘରଟା ଦେଖାଯାଉଛି ପୁରା ପାଖରେ, ମାନେ ଡିଷ୍ଟାନ୍ସ ହବ ଏକ, ଦୁଇ, ବେଶୀ ନାହିଁ, 5 ମିଟର। 5 ମିଟର ଦୂରରେ ସେ ଘରଟା, 5 ମିଟର ଦୂରରେ। ଆର୍ ଲେକିନ୍ ଇଟା ମୋର୍ ହାତେ କିରା ହଉଛେ କେଜାଣି ଭାଇ, ଦେଖ, ଏଟା ଛାଡ଼ି ଯାଉଛେ ମୋର୍ ହାତ, ଦେଖ, ଦେଖ, ମୋର୍ ହାତରେ ଏଟା ଛାଡ଼ି ଯାଉଛେ। ଦେଖ, ଏଇଟା ବି କାର ହାତ ଛେଁ ପିଲାଟା ଏମିତି ଦେଖବାନି, ଲେକିନ୍ ମୋର୍ ହାତଟା କେତେ କଦର୍ଜିଆ ଜାଣିପାରୁଛ ତ। ଆଉ ଗୋଡ଼ ଦେଖିଲେ ତ ପୁରା ବଥା ହେଇଯିବ। ପୁରା ବୁଢ଼ା ମାନଙ୍କର୍ ପୁରା ଫାଟି ବୁଢ଼ା ହେଇଯିବ ଭାଇ। ଏରା ଭାଇ, କିଏ ଖରାପ ଭାବନି କି ହାତ ଗୋଡ଼ ଦେଖିଲେ ବୋଲି। ଲେକିନ୍ ମୋର୍ ହାଲାତ ମାନେ କାମ କେନ୍ କରୁଛେ, କାମ ମୁଇଁ ହେତେ କିଛି କରୁନି ଭାଇ। ଲେକିନ୍ ସେ ଦିନଟା ବୋଲି ଶୀତ ଦିନ ଯେ କି ବେଶୀ, ଯେମିତି ବେଶୀ ଥଣ୍ଡା, ମୋର୍ ହାତର ଚମଡ଼ା ଛାଡୁଛି, ଚମଡ଼ା ଛାଡୁଛି। ଆଉ ଲେକିନ୍ ଭାଇ, ଏଟା ଯେନ୍ ମୋର୍ ଗଣ୍ଠି ପଡ଼ି ଦେଖୁଛ ନାଇଁ, ଏଟା ମୁଇଁ ଲୁହା ବି ଧରି ପକାଏ, ସବୁ କାମ କରେ କି ନାଇଁ। ଗାଡ଼ି ଷ୍ଟିୟରିଂ ବି ମୁଇଁ, ମୋର୍ ଏଜ୍ ଟିକେ ହୁଏ, ଲେକିନ୍ ମତେ ଦୁଇ ଚକିଆରୁ 10 ଚକିଆ ପର୍ଯ୍ୟନ୍ତ ଦେଲେ ମୁଇଁ ଦବଡ଼େଇକି ଦେଉଛି, ମାନେ ଉଡ଼େଇ ଦେବି ପୁରା। ଉଡ଼େଇ ଦେବି ମାନେ ସେଇଟା କହିଦଉଛି ଉଡ଼େଇ ଦେବି ବୋଲି, ଲେକିନ୍ ଗାଡ଼ିଟା ଯେମିତି ଚଲାଯାଏ ସେମିତି ଚଲେଇ ଦେବି। ମୋର୍ ଏବେ 18 ବର୍ଷ ନାଇଁ ହେଇ, ଲର୍ଣ୍ଣିଂ ଲାଇସେନ୍ସ ନାଇଁ ହେଇପାରିଲା ହେଲା। ମୁଇଁ ଲର୍ଣ୍ଣିଂଟା ଫାଷ୍ଟ ହେବାର କଥା ନା, ଲର୍ଣ୍ଣିଂ ଲାଇସେନ୍ସ ନାଇଁ ହେଲେ ଆଉ କିଛି ଲାଇସେନ୍ସ ନାଇଁ ହୁଏ। ମୁଇଁ ଲାଇସେନ୍ସ ବନେଇଲେ ଯାଇକିନା ମୋର୍ 18 ବର୍ଷ ହେଇଯାଉ, ମୁଇଁ ଲାଇସେନ୍ସ ବନେଇଦେବି। ତାର୍ ପରେ ତ ଯେନ୍ ଗାଡ଼ିଟା ହେଲେ ଦୌଡ଼ିବି ଆଉ। ଆଉ ମୋର୍ ଲାଇଫ୍ ବିଷୟରେ ଆଉ ଗୋଟେ ଘଟଣା। ମୁଇଁ ଯେତେବେଳେ ଛୋଟ୍ ଥିଲି, ସେତେବେଳେ ମୁଇଁ 3 ପଢ଼ୁଥିଲି ହେଲା। 3 ପଢ଼ୁଥିଲି ଭାଇ। ମୁଇଁ ସାଇକେଲ ହେତେବେଳେ ମାନେ ମୁଇଁ ତ ସାଇକେଲ 2 ପଢ଼ଲାରୁ, 1, 2ରୁ ଶିଖି ଯାଇଥିଲି ନା ସାଇକେଲ, 1, 2ରୁ ସାଇକେଲ ଶିଖି ଯାଇছি ମୁଇଁ ହେଲା। ତ ଏତେ ସ୍ପିଡ଼ରେ ସାଇକେଲ ଚଲାଏ ଯେ ମୁଇଁ, ବିଶ୍ୱାସ କରବନି, ସଭିଏଁ ମତେ କମ୍ପ୍ଲେନ୍ ଦିଅନ୍। ଆମର୍ ଘରେ ସଭିଏଁ କମ୍ପ୍ଲେନ୍ ଦିଅନ୍, ଏତେ ସ୍ପିଡ଼ରେ ମୁଇଁ ସାଇକେଲ ଚଲାଏ ଯେ। ଛୁଆଟେ ହେଇଥିଲି, ଛୁଆ ମାଇଣ୍ଡ ଆଉ ମୋର୍ ବୁଦ୍ଧି ଅଛି, କିରା ଜାଣିଛି, ଦୌଡ଼େ ଦୌଡ଼େ ସାଇକେଲ ଚଲାଏ। ଆଉ ସାଇକେଲ ଚଲାଏ ଯେତେବେଳେ ଦିନେ କାଁ ହେଇଛେ କି ବେଳାରେ, ମାନେ ଏମିତି ଲଞ୍ଚ, ମାନେ ଲଞ୍ଚ ଟାଇମ୍ ଯେନ୍ଟା କୁହନ୍ତି ବେଳାରେ, ତାପରେ ମୁଇଁ ତରଭୁଜ, ମାନେ ମୋର୍ ମାମୁଁ ଘରେ ଥିଲି ହେଲା, ସୁଗ୍ରାରେ ଥିଲି, ତରଭୁଜ ପଦା, ତରଭୁଜ ଖାଇ ଯାଇଥିଲି ହେଲା। ତରଭୁଜଟେ ଖାଇଲି, ତାପରେ ଗଲି ଟିକେ ଆଗ୍କେ ବୁଲିକିନା ଆସେ। ତାପରେ ବୁଲିକିନା ଆଇଲା ବେଲେ ଖସି ପଡ଼ଲି, ବିଶ୍ୱାସ କର ଭାଇ। ମୋର୍ ଇଢେ କେନ୍ଟେ ଖେଣ୍ଡିଆ ହେଇଯାଇଥିଲା ଇଢେ, ଆଉ ଇଢେ କେନ୍ଟେ ଖେଣ୍ଡିଆ ହେଇଥିଲା ଇଢେ ନା, ଇଢେ ପୁରା ଘା ହେଇଯାଇଥିଲା ଭାଇ। ଏବେ ମୋର୍ କିଛି ମାନେ ତାହା ନାଇଁ। ଇଢେ ନା ଇଢେ ଘା ହେଇଯାଇଥିଲା କେନ୍ଟେ ଗୁଟେ, ମୋର୍ କିଛି ନା ଚିହ୍ନ ବିହ୍ନ ନାଇଁ ନା, ଇଢେ କିଛି ସବୁ ପୁରା ମିଟିଛି ନା, କିଛି ଘା ନାଇଁ ନା। ଇଢେ ନା, ଇଢେ ଗୁଟେ ହେଇଥିଲା, ଛୁଟିଆଟେ ହେଇଥିଲି ମୁଇଁ ସେତେବେଳେ। ଆଉ ଛୁଆବେଳେ ପୁରା ମୁଇଁ କେନ୍ତେ ଭଲ୍ ଦେଖାଯାଉଥିଲି, ଗୁଦଲୁ ଦେଖାଯାଉଥିଲି, ଏଇନା ମୁଁ ଟିକେ ଏବେ ବଡ଼ ହେଲି ଭାଇ, କାମ୍ ଦାମ୍ ନାଇଁ, ଗୁଟେ ମାଇଣ୍ଡରେ ଗୁଟେ ଟେନସନ୍ ରହିଯାଏ ଗୁଟେ, ନାଇଁ ଟିକେ। କଣ କରିବା ଆଉ, ଏଇ ତ ଜୀବନ ଆଉ। ଜୀବନରେ ନିଜର ସ୍ୱପ୍ନକୁ ହାସିଲ କରିବା ପାଇଁ କିଛି ବି କରିଦେଉଛି ମୁଇଁ। ଏବେ ଭାଇ କେବେ ଜୀବନରେ ଲାଜ କରବ ନାଇଁ, ହେଲା କି? ଯେ ହେଲେ ଜୀବନରେ କେବେ ବି ଲାଜ କରବ ନାଇଁ। ଲାଜ କରବ ହେଲେ ନିଜର ପେଟଟାକେ ଭୁକେ ମାରିଦବ, ବୁଝିଲ ତ? ଆଉ କିସ କହିବି, ଆଉ ନେକ୍ସଟ ଭିଡ଼ିଓରେ ଆଉ କିଛି କହିବି ଆଉ। ତ ରଖୁଛି, କିଛି ଗଲତ ବୋଲି ଦେଇଥିଲେ ସାନ ଭାଇ ସାଙ୍ଗେ ମାଫ କରିଦବ। ରଖୁଛି, ବାଏ ବାଏ।